କେନ୍ତା ଅଛନ୍ ସମସ୍ତେ? ପୁରା ଜୋଶରେ ଅଛନ୍? ହଙ୍ଗାମା ହେବା କି ନି ହେବା? ଆଚ୍ଛା, ପହଲା ଇ ସବୁ ଦର୍ଶକ ମୋର୍ ଭଗବାନ ମାନକୁ ମୋର୍ ମୁଡ଼ିଆ ହେ। ଆଉ ଆଜ୍ ଅଗଷ୍ଟ 1, ଏଡ଼କି ବଡ଼ ତିହାର ଥି ବା ଏଡ଼କି ବଡ଼ ପରବ, ସମ୍ବଲପୁରୀ ଦିନ ଥି ମତେ ଆଜ୍ ସମ୍ବଲପୁରବାସୀ ଏଡ଼କି ବଡ଼ ସୁଯୋଗ ଦେଇଥିବାର ଲାଗି ସମସ୍ତଙ୍କର ଆଗରେ ମୁଇଁ ଚିରକୃତଜ୍ଞ। ସମସ୍ତଙ୍କୁ ମୋର ନମସ୍କାର ଫେର୍ ଘାଏ। ତ ଗାନା ଗାଇବାର ଆଗରୁ ସମ୍ବଲପୁରର ମା ଇଷ୍ଟ ଦେବୀ ଗୁଟେ ଜୟ ଜୟକାର କର୍ମା, ଚଲବା? ରଡ଼ି କରି ସମସ୍ତେ ଟିକେ କହେବେ ମୋର୍ ସାଙ୍ଗେ। ବୋଲୋ ମା ସମଲେଶ୍ୱରୀ କି। ଆରେ ବାପରେ, ଖତରା ଜୋଶ ଅଛେ ପୁରା। ଆଉ ଥରେ ଯିମା, ଆଉ ଥରେ। ବୋଲୋ ମା ଇଷ୍ଟ ଦେବୀ ସମଲେଶ୍ୱରୀ କି। Oh my God, love you, love you. ମୋର୍ ଗାନା ଶୁନବାର ଆଗରୁ, ଆଏଜ୍ ଯେହେତୁ ସମ୍ବଲପୁର ଏଡ଼କି ବଡ଼ ପର୍ବ ମାନୁଛେ, ମୁଇଁ ପହଲା ସମ୍ବଲପୁରିଆକର ଛାତି ଥି ଥିବା ଗାନା ଟିକେ ପହଲା ଶୁନାମି, ତାପରେ ମୋର୍ ଯେତକି ହିଟ୍ ଗାନା ଅଛେ ସବୁ ଶୁନାମି। ଚଲବା କେ? ଓକେ। ଲା, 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 ଲା। ଲା, ଲା, ଲା। ଲା, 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 ଲା। ଇହାଦେ ଗୁଟେ ଘିଚିକିରି ତାଲି ପଡ଼ବାର କଥା ଇ ଲାଇନ ଲାଗି। ଆରେ ମହାନଦୀର ପାନି ପିଇ କରି ଆମେ ହେଇଛୁଁ ଗାଁ ମହାନ। ମା ସମଲେଇର ପାହା ତଲେ ପାଇଛୁଁ ଆମେ ଗାଁ ଠାନ। ଏ ଆମର୍ କଥାଟା ସୁନ୍ଦର, ଆମର୍ ଭାଷାଟା ମଧୁର, ଭାବ୍ ପିରତି ଆମର୍ ମହନୀଦିଆ। ଛାତି ଘୁରଘୁରାଲା କି ନି? ଘୁରଘୁରାଲା ତ? ଏ ଆମେ, ଏ ଆମେ। ନାଇଁ ଶୁନବାର, କିହେ ନାଇଁ ଜାନି କେଁ? କାଣା? ବସ୍ ଏତ୍କି ନ? ଆଉ ପଛଆଡ଼େ କିହେ ନାଇଁ ଜାନି? ମୁଇଁ ଏକଲା ଗାଇମି କେଁ ଇ ଲାଇନଟା? ସମସ୍ତେ ମିଶିକିରି ଗାମା, ଟିକେ ମଜା ଆସିବା, ପ୍ଲିଜ, ହେଲା? ଆମେ ସମ୍ବଲପୁରିଆ, ଆମେ ସମ୍ବଲପୁରିଆ। ଜୟ ସମ୍ବଲପୁରୀ। ଯିମା। ମହାନଦୀର ପାନି ପିଇ କରି ଆମେ ହେଇଛୁ ଗାଁ ମହାନ। ମା ସମଲେଇର ପାହା ତଲେ ପାଇଛୁ ଆମେ ଗାଁ ଠାନ। ମହାନଦୀର ପାନି ପିଇ କରି ଆମେ ହେଇଛୁ ଗାଁ ମହାନ। ମା ସମଲେଇର ପାହା ତଲେ ପାଇଛୁ ଆମେ ଗାଁ ଠାନ। ଆମର୍ କଥାଟା ସୁନ୍ଦର, ଆମର୍ ଭାଷାଟା ମଧୁର, ଆମର୍ କଥାଟା ସୁନ୍ଦର, ଆମର୍ ଭାଷାଟା ମଧୁର। ଭାବ୍ ପିରତି ଆମର୍ ମହନୀଦିଆ, ଆମେ ସମ୍ବଲପୁରିଆ, ଆମେ ସମ୍ବଲପୁରିଆ, ଆମେ ସମ୍ବଲପୁରିଆ, ଆମେ ସମ୍ବଲପୁରିଆ। ପଡ଼ୁ, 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 ତାଲି, ତାଲି। ଇ ମାଟି ଦିନେ ଜନମ ହେଇଥିଲା କବି ଗଙ୍ଗାଧର, କବି ଗଙ୍ଗାଧର। ଦେଶ ଲାଗି ବଲି ଜୀବନ ଦେଇଗଲା ସୁରେନ୍ଦ୍ର, ପି ସୁରେନ୍ଦ୍ର। ଓହୋ! ହୀରାକୁଦ ଡ୍ୟାମ ଝଲମଲ ହେଇ ଜଲୁଛେ ବିଜୁଳିବତୀ, ବିଜୁଳିବତୀ। ଜିତେନ୍ଦ୍ର ଦା ପରେ ନାଁ ରଖିଗଲା ଗାଇ ରଙ୍ଗବତୀ, ଗାଇ ରଙ୍ଗବତୀ। ଆମର୍ ନାଚଟା ରଙ୍ଗିଲା, ଆମର୍ ଗୀତଟା ସୁରିଲା, ଆମର୍ ଗୀତଟା ସୁରିଲା, ଆମର୍ ନାଚଟା ରଙ୍ଗିଲା। ଦୁନିଆ ଜାନିଛେ ଆମର୍ ଆଏ କିରିଆ। ମୁଇଁ ଏକଲା ଗାଇମି କି ମୋର୍ ସାଙ୍ଗେ ଗାଇ ଲାଗବ ଟିକେ ସମସ୍ତେ? ଗାଇବ? କାଇ ଯେ ଆବାଜ ନାଇଁ ଆସବାର ଟିକେ। ରଡ଼ି କରି ଟିକେ। ଆମେ ସମ୍ବଲପୁରିଆ, ଆମେ। ଇଆଡୁ ଆବାଜ ହଉଛେ, ଇଆଡୁ ନାଇଁ ଆସବାର। ଟିକେ ରଡ଼ି କରି ହେବା। ଆମେ ସମ୍ବଲପୁରିଆ, ଆମେ। ସମସ୍ତେ ମିଶିକରି। ଆମେ ସମ୍ବଲପୁରିଆ, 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 ଆମେ ସମ୍ବଲପୁରିଆ।